ହାଏ ସାଙ୍ଗମାନେ, ନମସ୍କାର, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଦେଖୁନ୍, ଇଟା ମୋର୍ ଛିଲ୍ ଛୁଆ ଏ, ଇତାର୍ ନାଁ ହଉଛେ ଏଲେକ୍ସ। ଆଉ ଇଟା ମୁଇଁ ସକାଲୁ ଉଠିଲେ ଇତାର୍ ସାଙ୍ଗେ ଟିକେ ଗେଲ ନି ହେଲେ ମତେ ଭଲ୍ ନି ଲାଗେ। ଆଉ ସେଟା ଟିକେ ଗେଲ ହଉଥିଲି, ଆଉ ସେ ଚାହା ପିଇବାର୍ ଲାଗି ଇଏ ହେଇଯାଉଥିଲା, ତ ମୋର୍ ମା ଚାହା ବନଉଥିଲେ ବେଲେ ଟିକେ ଗେଲ କରୁଥିଲି ତାକେ। ଆଉ ତାକେ ଯେତେ ଗେଲ କରବ କି ନି, ହେତେ ତମକୁ ସେ ଆହୁରି ଇଏ କରସି। ଆଉ ତାନୁ ସେ ମୁଇଁ ଏଲେକ୍ସ ବୋଲିକିନା କହେଲି ବେଲେ ହୁଁ କରୁଛେ। ଆଉ ଦେଖୁନ୍ ଆପଣମାନେ, କେନ୍ତା ଲାଗଲା ଯେ କହେବେ। ଆଲେକ୍ସ, ଓ ଗୋ। ଆଉ ଏଠାନେ ଦେଖୁନ୍, ମୋର୍ ମା ଚା ପିଉଛନ୍ ଆଉ ତାକେ ମୋର୍ ମାକେ ଚା ପିଇ କାଜେ ହିଁ ନି ଦେବାର୍। ମୋର୍ ଏଲେକ୍ସ ମାନେ ଏତେ ଦୁଷ୍ଟ ହେସି ଯେ ସେ ଚାହା ନି ପିଇଲେ ସେ ଚରି ଯେଇ ନି ଯାଏ। ବେଲେ ମୋର୍ ମାକେ ହେଟା ପୁରା ହଇରାଣ କରୁଥିଲା। ବେଲେ ମୁଇଁ କହେଲି, "ଏ ମା, ଟିକେ ରହ, ଟିକେ ରହ, ନି ଦେଇଥ, ନି ଦେଇଥ ଚାହା" ବୋଲିକିନା କହୁଛେ। ତ ସେ ଚାହା ନି ଦେବାର୍ ବେଲେ ଆଉ ଟିକେ ଟିକେ ତାକେ କେନ୍ତା କରିବା କହୁଛେ। ତ ଦେଖୁନ୍, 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 ତାର୍ ପୁରା ମୁହୁଁ ଲଗେଇ ଦେବାର୍ ବେଲ୍ ନି। ମୋର୍ ଆଲେକ୍ସ ହେନ୍ତା କରସି। ଆଉ ଗୁଟେ ମାନେ ଯାହା ନି ହେଲେ ବି ଆମେ ସେ ପୁଷିଛୁଁ ବେଲେ ଏତ୍କି ପୁରା ଛୁଆ ଲେଖେ ହେଇଛେ। ଆଉ ଇତାର୍ ମାକେ ମାତ୍ର 4 ଦିନ୍ ହଉଥିଲା ଆଉ ମାନେ ମରିଗଲା ଇତାର୍ ମା। ଇତାକେ 4 ଦିନ୍ ହଉଥିଲା ଆଉ ତ ହେ ଦିନ୍ ଠାନୁ ଇଏ ଆମର୍ ସାଙ୍ଗେ ରହିଛେ ବୋଲିକିନା ପୁରା ଗୁଟେ ଘରର୍ ସଦସ୍ୟ ଲେଖେ ରହିଛେ। ମାନେ ଇତାକେ ଆମେ କାହିଁ ଦେଇପାରୁ ନା କାହିଁ କିଛି କରିପାରୁ। ଇତାର୍ ନୁ ହିଁ ଦିନ୍ ଆମର୍ ଶୁରୁଆତ୍ ହେସି ଆଉ ଇତାର୍ ନୁ ହିଁ ଆମର୍ ରାତ୍ ହେସି। ଇ ଆମର୍ ସାଙ୍ଗେ ଶୁଇସି, ଆମର୍ ସାଙ୍ଗେ ରହେସି। ଆଉ ମୁଇଁ ଇଠାନେ ବନଉଛେଁ ସୁଜି ଉପମା, ଯେନ୍ଟାକି ମୁଇଁ ସୁଜି ଆଘନୁ ଭାଜିକିନା ରଖିଦେଇଥିଲି। ଆଉ ମୁଇଁ ଇଠାନେ ଦେଇଛେଁ ସୁର୍ସୋ ଆଉ ପିଆଜ୍ ଆଉ କଞ୍ଚା ମିର୍ଚା, ଭେରସୁଙ୍ଗା ପତର୍। ଭେରସୁଙ୍ଗା ପତର୍ ମୋର୍ ନେ ହାଲକା ଥିଲା, ତ ମୁଇଁ ଭେରସୁଙ୍ଗା ପତର୍ ବି କମ୍ ପକାଲି। ତାନୁ ମୁଇଁ ଇଠାନେ କାଟିଛେଁ ଆଲୁ, ଫୁଲକୁବି ଆଉ ବିନ୍ସ, ମଟର୍ ଚନା, ଇ ସବୁ ମୁଇଁ ମାନେ କାଟି କୁଟାକିନା ରଖିଦେଇଛେଁ ଧୁଇ ଧୁଆକିନା। ତ ମୁଇଁ ଇଟା ଧୁଇ ଧୁଆକିନା ଦେଇ ସାରଲା ପରେ ତାକେ ମୁଇଁ ନୁନ୍ ଦେଇଦେବି, ହଲ୍ଦି, ତାକେ ଢାପି ଢାପିକିନା ସିଝେଇଦେବି। ତାର୍ ପରେ ପାଏନ୍ ଢାଲବି, ପାଏନ୍ ଫୁଟି ଆସ୍ବା ବେଲେ ମୁଇଁ ଚିନି ପକାବି ଆଉ ସେଥି ବନାବି ସୁଜି ଉପମା। ତ ତାର୍ ଆଘନୁ ମୁଇଁ ଦେବି ବାଦାମ୍, ତ ବାଦାମ୍ ଦେବି ଆଉ ମୁଇଁ ତାକେ ବନାବି। ତ ଆପଣମାନେ କହେବେ ଯେ କେନ୍ତା ଲାଗଲା ଆପଣମାନକେ। ଆଉ ଯଦି ଭଲ୍ ଲାଗ୍ବା, ଲାଇକ୍ଟେ କରିଦେବେ, ସେୟାରଟେ କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ ଆଉ ଆପଣଙ୍କର୍ ଫ୍ୟାମିଲି ଫ୍ରେଣ୍ଡମାନଙ୍କର୍ ସାଙ୍ଗେ ବି ସେୟାର କରିଦେବେ, ତ ଦେଖିପାରବେ ନା ନୋଟିଫିକେସନ୍ଟା। ତ ଯଦି ବଟନ୍ ଦବାବେ ତ ଜଲ୍ଦି ଜଲ୍ଦି ଆସ୍ବା ଆପଣଙ୍କର୍ ପାଖ୍କେ ଭିଡ଼ିଓ ଅପଲୋଡ଼୍ କରା। ତ କେନ୍ତା ଲାଗୁଛେ, କାଣା ଲାଗୁଛେ ଯେ କହେବେ। ଆଉ ମତେ ତ ଆମର୍ ଘରର୍ ଲୋକକେ ହିଁ ଏମିତି ସୁଜି ଉପମା ଭଲ୍ ଲାଗ୍ସି। ମୁଇଁ ଏଥି ସିମେଇ ନି ଭିରେ ଆଉ ଖାଲି ସୁଜି, ଆଉ ଆଘନୁ ମୁଇଁ ସୁଜିକେ ଭାଜିକିନା ହିଁ ରଖିଦେଇଥିଲି, ଯେନ୍ଟାକି ମୁଇଁ ଆପଣମାନକେ ନି ଦେଖେଇ ସେଟା। ତ ଆପଣମାନକେ କହେବେ କେନ୍ତା ଲାଗଲା, କାଣା ଲାଗଲା ଯେ। କିଛି ଗୀତକେ ଇଗ୍ନୋର କରବେ, କାଁଜେ କି ଏଠାନେ ବିହାଘରଟେ ଚାଲିଥିଲା, ତ ହେଥିର୍ ସବୁ ଗାନା ବାନା ବଜଉଥିଲେ, ତ କିଛି ଇଗ୍ନୋର କରି ଲାଗ୍ସି। ତ ଏଠାନେ ମୁଇଁ ସୁଜିଥି ପାଏନ୍ ରୁକିକିନା ମୁଇଁ ବନାଲି ସୁଜି ଉପମା। ଆଉ ଏଇଟା ହଉଛେ ଦିନ୍ର ଶୁରୁଆତ୍। ମୋର୍ ଆଲେକ୍ସ ଆଉ ମୁଇଁ ସୁଜି ଉପମା ବନେଇଥିଲି, ସେଦିନ ଶୁରୁଆତ୍ ହେଲା। ତ ମୁଇଁ ଆଉ କିଛି ରେସିପି ନି ଦେଇ, ସେୟାର ନି କରି, ଖାଲି ସୁଜି ଉପମାଟା ହିଁ ମୁଇଁ ସେୟାର କରିଥିଲି। ତ ଯଦି ଭଲ୍ ଲାଗ୍ବା ହେଲେ ଲାଇକ୍ଟେ କରିଦେବେ, ସେୟାରଟେ କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ଆଉ ମୁଇଁ ଚାହୁଁଛେ କି ସମସ୍ତଙ୍କୁ ହିଁ ଭଲ୍ ଲାଗୁ ବୋଲିକରି। ତ ଇଟା ମୁଇଁ ଫାଷ୍ଟ ଫାଷ୍ଟ କରୁଛେଁ, ତ ନି ଜାନି କେତେ ଭଲ୍ ହେବା ଆଉ କେତେ ଖରାପ୍ ହେବା ଯେ। ଯଦି ଖରାପ୍ ହେବା ହେଲେ ବି କମେଣ୍ଟ କରବେ, ଭଲ୍ ଲାଗଲେ ବି କମେଣ୍ଟ କରବେ ଆଉ ସେୟାର କରବେ, ସବସ୍କ୍ରାଇବ୍ କରବେ। ସୁଜି ଉପମା ବନାଲା ବେଲେ ଗୁଟେ ମାନେ ଆପଣ ଟିପ୍ସ ରଖି ରଖୁନ୍ କି ସୁଜିକେ କିନି ଏନ୍ତି ମାନେ ଦେଖିଛେଁ, ମୋର୍ ନିଜର୍ ମା ହିଁ ରାନ୍ଧସନ୍, ସୁଜି ଉପମା ବନବାସନ୍ ବେଲେ ବହୁତେ ଏନ୍ତା ଡାଇରେକ୍ଟଲି ଢାଲି ଦେବେ ଆଉ ତାକେ ଏନ୍ତା ଏନ୍ତା କରି ଚଲେଇ ଦେସନ୍। ତ ମୁଇଁ କାଁ କରସି, ଧୀରେ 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 କରି ସୁଜିକେ ଦେବେ କିନି, ତ ଯେତ୍କି ତାକେ ଦରକାର୍ ଥିବା ସେତ୍କି ହିଁ ସେ ତାକେ ଲାଗ୍ବା। ଆଉ ଯେତ୍କି ଯଦି ବଞ୍ଚିଯିବା ହେଲେ ସେଟାକେ ରଖିଦେଇଥିବେ, ନେକ୍ସଟ ସୁଜି ଉପମା କରବେ କି ସୁଜି ପିଠା କରବେ, ତ ସେଥି କାମ୍ ଲାଗିଯିବା ନା। ତ ମୁଇଁ ଏନ୍ତି ହିଁ ବନାସି, ଆପଣମାନେ କେନ୍ତା ବନାସନ୍ ଯେ କମେଣ୍ଟ କରୁନ୍ ଆଉ କହେବେ। ମୁଇଁ ତ ଏନ୍ତି ହିଁ ବନାସି, ମତେ ଭଲ୍ ଲାଗ୍ସି ଏନ୍ତି ବନାବାରଟା, କାଁଜେ କି ଯେତ୍କି ତାକେ ଦରକାର୍ ସେତ୍କି ହିଁ ସେ ପାଏନ୍ ଖାଇଦେସି। ଆଉ ମତେ ଇଠାନେ ଲାଗ୍ଲା କି ସବୁ ଇଠାନେ ଲାଗ୍ବା ପାଏନ୍, ମାନେ ସୁଜିଟା ଲାଗିଯିବା ବୋଲିକରି, ଆଉ ମୁଇଁ ହେନ୍ତି ହିଁ ସୁଜି ସବୁ ଲାଗିଗଲା। ଆଉ ମୁଇଁ ଇଟାକେ ହେଇ ସାରଲା ପରେ, ମୁଇଁ ଘାଣ୍ଟି ସାରଲା ପରେ ତାକେ କାଁ କରବି, ଜଷ୍ଟ 2 ମିନିଟ୍ ଲାଗି ପୁରା ଢାପି ଦେବି। ଢାପି ଦେବି ମାନେ କାଣା କି ସେ ପୁରା ତାର୍ ସବୁ ପାଏନ୍ଟା ହିଁ ଇଏ କରିଦେବା। ତାରପରେ ଯାଇକିନା ଗରମେ ଗରମ ଖାଇନବୁ। ସେ କ୍ୟାନସଲ୍ ହେଇଗଲା ତ ସେଇଟା ଟେନସନ୍ ଟିକେ ରହିଲା ଆଉ। ତାପରେ ହଁ, ସେଥିପାଇଁ ପୁଣି ଆଉ ଗୋଟେ ଠିକ୍ କରି କହିଲା ବେଲେ ପୁଣି ଆଉ ଗୋଟେ ଠିକ୍ କରିକି କାଲିକି ଏଇଟା। ବାହାରିଥାନ୍ତି ସେଇଟା, ସେଥିପାଇଁ ବାହାରିକି ଆସିଥାନ୍ତି, ମୁଁ ଏଇଟା ଯେମିତି ପହଞ୍ଚିଲି ସେଠି ଶୁଣୁଛି କ୍ୟାନସଲ୍ ହେଇଗଲା। ତାପରେ